ଜୁହାର ବଲାଙ୍ଗୀର, ଜୟ ମା ସମଲେଇ। ୱେଲକମ୍ କରୁଛେଁ ମୋର୍ ଆଉ ଗୁଟେ ମିନି ବ୍ଲଗ୍‌କେ। ତ ଏଇଟା 4 ବାଜିଥିଲା ନ ଇଭିନିଂର। ତ ଆମେ ଏଇଟା ବହେନ ଆଉ ମୁଇଁ ମିଶିକରି ଦୁକାନ ଆସିଥିନୁ, ଫେନ୍ସି ଦୁକାନ। ଆଉ ଇନୁ ନା ବହୁତ ସାରା କ୍ଲିପ୍ସ ଅଛେ, ଯେନ୍ତା କି ଆପଣମାନେ ଦେଖୁଛନ୍, ତିନିଟା ଡବାରେ ଅଛେ। ବାକି ନା ଏଇ ତିନିଟା ଡବାଟା ମତେ ସବୁ ଆନବାର୍‌କେ ମନ୍ ଲାଗୁଥିଲା, ହେଲେ ନି ଆନି। ତ ଚାରିଟାକେ 10 ଟଙ୍କା କହିଲେ, ତ ମୁଇଁ ଆଠଟା ଧରଲି, 20 ଟଙ୍କାକେ ଆଠଟା। ତ ମତେ ନା ଏନ୍ତା କ୍ଲିପ୍ସ ମାନେ ବହୁତ ଭଲ୍ ଲାଗ୍ସି, ଛୋଟେ ଛୋଟେଟା। ତାରପରେ ଆମେ ପଲେଇ ଆସିନୁ ଏଇଟା ପାର୍ଲର ଟିକେ। ତ ଇନୁ ମୁଇଁ ଏଇଟା ଫେସିଆଲ ଟିକେ କରେଇ ହେଇଦେନି। ଆଉ ଦେଖ, ମତେ କାଣା କାଣା ଲଗେଇ ଦେଇଛନ୍ ଯେ ପୁରା ଭୂତ ବାଗୁର୍ ଦିଶୁଛେ ମୁଇଁ। ତ ବହୁତ ଦିନ କରମି ବୋଲଥିନି, ହେଲେ ଫେସିଆଲ କରି ନି ପାରଥି। ମଝିରେ କରିଥିଲି ଆର୍ ବନ୍ଦ କରିଦେଇଥିନି। ତ ଟାଇମ୍ ହିଁ ନି ପାଉଥି, ତ ଯେଇ ହିଁ ନି ପାରଥି। ତ ଆମେ ପଲେଇ ଆସିନୁ ଏଇଟା ଖାଇବାରଟା ନେବାର୍ ଲାଗି। ତ ଚାଟ୍ ପାର୍ସଲ କରି ମଗାନୁ। ତ 6 ବାଜିଥିଲା ନ, ତ ସେଥିର୍ ଲାଗି ନି ଖାଇନୁ, ନାହେଲେ ଖାଇମୁ ବୋଲଥିନୁ। ଫିର୍ ଡ୍ୟୁଟି ଯିବାର ଅଛେ, ତ ସେଥିର୍ ଲାଗି ପାର୍ସଲ କରି ମଗାନୁ। ଦେଖ, ପାପଡ଼ ବି ଦେଇଛନ୍। ପାପଡ଼ ଦେଇ ବୋଲି ମୁଇଁ ବି ନି ଜାନିଥି, ଯାହା ବି ହଉ ଦେଇଦେଲେ, thank you. ଆଉ କ୍ଲିପ୍ସ ମାନେ ଦେଖ, ଆନଲି ଯେନ୍ତା ଗୁଟେ ବକ୍ସରେ ଭରିଦେନି। ମତେ ଏନ୍ତା ଛୋଟ କ୍ଲିପ୍ ନା ବହୁତ ଭଲ୍ ଲାଗ୍ସି, ଯେନ୍ତା କି ଆପଣଙ୍କୁ ଆଉ ଥରେ କହିନି, ଆଉ ଥରେ ବି କହୁଛେଁ। ତ ଭିଡ଼ିଓଟା ଆଜିର ଲାଗି ଏତ୍କି ଥିଲା। ଆପଣଙ୍କୁ କେନ୍ତା ଲାଗଲା ଯେ କମେଣ୍ଟରେ ଟିକେ ବତାବେ।